ବାବୁ ଗୋ। ହଁ, ହଁ। ଆମେ ତ ରଜବତୀ ହେଲେ ଇ ସାରା ସଂସାର ଜାନୁଛନ୍। ଆର୍ ପୁରୁଷ ମାନେ ରଜବତୀ ହେଲେ କେନ୍ତା କେହେ ନାଇଁ ଜାନବା। ଇ କଥା ଟିକେ ବୁଝେଇକିରି ଆଜି କହେବାକେ ତମକୁ ପଡବା। ତମେ କାଁ କରସ? ତମେ ମାହାଜିକେ ମାହାଜି କୁହା ବଲା ହେସ ବୋଲି ସମସ୍ତେ ଜାନସନ୍। ଆଗୋ, ନାରୀ ବି ଜାନଲା, ପୁରୁଷ ବି ଜାନଲା, ଏଗନ୍ ସମସ୍ତେ ଜାନଲେ। ତିରି ରଜବତୀ ମାସକୁ ଥରେ। ମାମୁ ଗୋ, ଆମେ ତିରି ରଜବତୀ ମାସକୁ ଥରେ ହେଲେ, ତମେ କାଁ ଦିନେ ରଜବତୀ ହେଇଥିଲ? ଆର୍ ତମେ ଯେନ୍ ରଜବତୀ ହେଇଥିଲ, କେନ୍ତା କେହେ ନାଇଁ ଜାନଲେ? କେତେ ବର୍ଷରେ ରଜବତୀ ହେଇଥିଲ? କାଁ ଦିନେ ହେଇଥିଲ? କେତେ ସମିଆରେ ହେଇଥିଲ? ଇଟା ଟିକେ ବୁଝେଇକିରି କହିଦିଅ। ହଁ। ତତେ ମନା କରୁଛେଁ, ନାଇଁ ଲାଗ, ନାଇଁ ଲାଗ ଦୁଇ ତିନ୍ ନେ ବୋଲୁଛେଁ। ପକାଲା ଗୁଟେ ଖାପେ। ବାବୁରେ, ଦୁତି ଘରା ଗୁଟେ କେନ୍ତା ପ୍ରଶ୍ନରେ କରିଦେଲେ ଜାନଛୁ? ନାରୀମାନେ ରଜବତୀ ହେଲେ ସମସ୍ତେ ଜାନସନ୍, ଆର୍ ପୁରୁଷ ପିଲାମାନେ ରଜବତୀ ହେଲେ କାଁ ହେଲା ଯେ ନାଇଁ ଜାନ? ମୁଇଁ ନାଇଁ ଜାନେ। କିଏ ହେଲେ ହଉଛେ? ଇଟା ପ୍ରଶ୍ନ ବୋଲି ପ୍ରଶ୍ନ କରୁଛନ୍। ହେଟା ହେଇ ନାଇଁ ପାରେ ଗୋ। ବାବୁରେ, ତାହେଲେ ବୁଝେଇକରି କହମା। ଆଗୋ ଶୁନି ଯା ତୋର ପ୍ରଶ୍ନର ଉତ୍ତର, ଆଗୋ ଶୁନି ଯା ତୋର ପ୍ରଶ୍ନର ଉତ୍ତର ଗୋ। ନାରୀ ମୋର ରେ, ଧନ ମୋର ଗୋ, ସୁନା ମୋର। ଏଇଟା ଭୀମ ଭୋଇଙ୍କର ସମାଚାର, ଏଇଟା ଭୀମ ଭୋଇଙ୍କର ସମାଚାର ଗୋ। ନାରୀ ମୋର ରେ, ଧନ ମୋର ଗୋ, ସୁନା ମୋର। ବାବୁରେ, ସନ୍ତ କବି ଭୀମ ଭୋଇ କେନ୍ତା ସୁନ୍ଦର ଭାବେ ଲେଖିଛନ୍ ଜାନିଛ? ହଁ, ହଁ। ଆଗୋ ଏକ ଦୁଇ ଆର୍ ତିନି ଚାରି ପାଞ୍ଚ ଯେ ଗୋ ଛଅ। ଆଗୋ ସାତ ଆଠ ନଅ 10 ହଇଲା ଯେ 11। ଏ ମୁଇଁ ତ 12 ବର୍ଷ 14 ଦିନେ ଗୋ ରଜବତୀ ହେଲି। ମାମୁ ଗୋ, 12 ବର୍ଷ 14 ଦିନେ ବଏଲ। ହଁ। ଦିନ ଥିଲା କି ରାତି ଥିଲା? ହେଟା ବି କହେମି। କାଁ ଦିନ ଥିଲା ଯେ କହେବ? ଆହା, ହେ ମୁଇଁ ତ 12 ବର୍ଷ 14 ଦିନେ ଗୋ ରଜବତୀ ହେଲି। ଆଗୋ ବୁଝାଇ କହିମି ତତେ ଆଗୋ ଚାନ୍ଦ ମୁହିଁ। ହଁ, ହଁ। କାଁ ଦିନେ ବୋଲିକିରି କହୁଛ? ହଁ। ବାବୁରେ, କାଁ ଦିନେ ରଜବତୀ ହେଇଥିଲେ କୃଷ୍ଣ ଭଗବାନ? କାଁ ଦିନେ? କହିଦମା। ଆଗୋ ମଙ୍ଗଳବାର ଦିନରେ 12 ଦଣ୍ଡ ବେଲେ ଏ ଧନ ରଜବତୀ ହେଇଥିଲେ ଗୋ ପୁରୁଷ ଯେ ହେଲେ। ବାବୁରେ, ମଙ୍ଗଳବାର ଦିନରେ ରାତ୍ରି 12 ବଜରେ ବା 12 ଦଣ୍ଡ ବେଲରେ କୃଷ୍ଣ ଭଗବାନ ରଜବତୀ ହେଇଥିଲେ। ହଁ, ହଁ। ହେଲେ କେନ୍ତା ବତରେ ଜାନସନ୍ ଜାନିଛ? କେନ୍ତା ବତରେ? ହଁ ବାବୁରେ, ଆଗୋ ହଳଦିଆ ଆର୍ ପରା ଏକ ଗୋ ବର୍ଣ୍ଣ ଗୋଟି ଜାନ। ଏ ଆଜ୍ଞା ସ୍ତନରେ ଯେ ପଡ଼ିଥିସି ଆହେ ସନ୍ତ ଜନ। ହଳଦିଆ ବର୍ଣ୍ଣ ପରାଏ, ଯେନ୍ଟା କି ଆମେ କହେସନ୍ ସମ୍ବଲପୁରୀ ଭାଷାରେ, ଆମର୍ ସ୍ତନରେ ଖପରି ପଡଲା ବଲସନ୍। ସେଟା ହଉଛେ ହଳଦିଆ ବର୍ଣ୍ଣ ଏନ୍ତା ସେନେ ପଡ଼ିଥିସି। ବୁଝି ପାରଲ ତ? ହଁ, ହଁ। ଆଗୋ ହଳଦିଆ ବର୍ଣ୍ଣ ପରା ପଡ଼ିଥାଏ ଜାଣ। ଏ ତତେ ବୁଝାଏ କହିଲି ସଖୀ ଗୋ, ଆରେ ପ୍ରାଣ ଧନ। ହଁ, ହଁ। ଆର୍ କାଣା ହେଇଛେ ଜାନିଛ? କାଁ ହେଇଛେ? ଇଟା କେନ୍ ପୁରାଣରେ ଅଛେ ଜାନିଛ? କେନ୍ ପୁରାଣରେ ଅଛେ? ଆଗୋ ଲେଖ ବ୍ରହ୍ମ ପୁରାଣ ଗୋ ରହିଛି ପ୍ରମାଣ। ଆଗୋ ଅଧମ ବିପିନ ବୋଲେ ଦେଖିବୁ ମୋର୍ ଧନ। ହଁ, ହଁ। ତମେ ଯେନ୍ଟା ପଚରିଥିଲ ହେଲା ତ? ହେଲା ଗୋ ବାବୁ। ହେଲେ ଫେର୍ ଗୁଟେ ପଚରାମି ତା। ଆଗୋ, ମତେ ଫେନ୍ କାଣା ପଚରାବ? ହଁ, ଫେର୍ ଗୁଟେ ପଚରାମି ତମକେ। କାଣା ମତେ ପଚରାବ? ପଚରାମା? ଆରେ କହ ତ ଗୋ, କହ ତ, କଥାଟେ ମୋର କହ ତ। ଆରେ କହ ତ ରେ, କହ ତ, କଥାଟେ ମୋର କହ ତ। ହଁ। ଆରେ କଥା ଏକ ମନରେ ମୋର ସନ୍ଦେହ ଲାଗେ ତ ଗୋ, ଲାଗେ ତ, ଲାଗେ ତ। ଆରେ କହ ତ ଗୋ, କହ ତ, କଥାଟେ ମୋର କହ ତ। ଆରେ କହ ତ ରେ, କହ ତ, କଥାଟେ ମୋର କହ ତ। ଆରେ କଥା ଏକ ମୋର ମନରେ ସନ୍ଦେହ ଲାଗେ ତ ଗୋ, ଲାଗେ ତ, ଲାଗେ ତ। କହ ତ ଗୋ, କହ ତ, କଥାଟେ ମୋର କହ ତ। କହ ତ ଗୋ, କହ ତ, କଥାଟେ ମୋର କହ ତ। ବାବୁରେ, କେନ୍ କଥା ପଚରାମା ଜାନିଛୁ? ଆଗୋ ଗୋପପୁରେ ଥିଲ ଅଷ୍ଟ ଯେ ଦୂତୀ, ସମସ୍ତେ ବିଧବା ହେଲ କାହିଁକି ଗୋ, ହେଲ କାହିଁକି? ଗୋପପୁରେ ଥିଲ ଅଷ୍ଟ ଯେ ଦୂତୀ, ସମସ୍ତେ ବିଧବା ହେଲ କାହିଁକି ଗୋ, ହେଲ କାହିଁକି? ଆରେ କିଏ ଅଭିଶାପ ଦେଲା କହିଦେବ ମତେ ତ। ଏ ଧନ, କିଏ ଅଭିଶାପ ଦେଲା କହିଦେବ ମତେ ତ ଗୋ, ମତେ ତ, ମତେ ତ। କହ ତ ମୋର କହ ତ, କଥାଟେ ମୋର କହ ତ, କହ ତ ମୋର କହ ତ, କଥାଟେ ମୋର କହ ତ। ଦୂତୀ ଗୋ। ହଁ, ହଁ। ଏହି ସବୁ ଧନ ଯେ କଥାମାନ ବୁଝାଇ କହରେ ମୋର ପରାଣ ଧନ, ମୋର ପରାଣ ଧନ। ଏହି ସବୁ ଧନ ଯେ କଥାମାନ ବୁଝାଇ କହରେ ମୋର ପରାଣ ଧନ, ମୋର ପରାଣ ଧନ। ଆର୍ ଅଧମ ବିପିନ ବୋଲେ ମତେ କହିଦେବ ତ। ଆର୍ ଅଧମ ବିପିନ ବୋଲେ ମତେ କହିଦେବ ତ, ଦେବ ତ, ଦେବ ତ। କହ ତ ମୋର କହ ତ, କଥାଟେ ମୋର କହ ତ, କହ ତ ମୋର କହ ତ, କଥାଟେ ମୋର କହ ତ। ହଁ, ହଁ। ହେଲେ ଅଷ୍ଟଦୂତୀ ଗୋପପୁରରେ ଥିଲ, ହେଲେ ସମସ୍ତେ ବିଧବା ହେଲ। ହେଲେ ତମକେ କିଏ ଅଭିଶାପ ଦେଇଥିଲା ଯେ ତମେ ବିଧବା ହେଲ? ଇ କଥା ଟିକେ ମତେ ବୁଝେଇକରି କହେବ। ଆର୍ କାଣା କହେବେ ବାବୁରେ? ଆଗୋ ଝାରତଲି ଆ ଜଙ୍ଗଲି ହାତୀ, ଯୁଗି ଅଛେ ଘାଟି। ଇଟା କଦମ ଗଛ ତଲେ। କିଏ ଜାନିଛ ବାବୁରେ? ଆଗୋ ଝାରତଲି ଆ ଜଙ୍ଗଲି ହାତୀ, ଯୁଗିଛେ ତୋର ଘାଟି। ଆର୍ ଝାରତଲି ଆ ଜଙ୍ଗଲି ହାତୀ, ଯୁଗିଛେ ତୋର ଘାଟି ରେ ମୋର୍ ସରଗି, ଏ ମୋର୍ ସରଗି, ହଏ ଗୋ ସରଗି, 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 କନୁ ଢେଟି। ଏ ବାବୁ, ଆରେ ବିପିନ ଜାଲର ଚାଲାର ସାଙ୍ଗେ ନେଇ ହେବୁ ତୁଇ କଟି। ପୁରା ପୁଲିଆ ପିଲାର ସାଙ୍ଗେ ନେଇ ହେବୁ କଟି ରେ ମୋର୍ ସରଗି, ଏ ମୋର୍ ସରଗି, ହଏ ରେ ସରଗି, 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 ଫୁଲ ସାଢେଟି। ଆରେ, ଆଗକେ କଥା ନାଇଁ ବଢ଼ାଉଁ। ଯେନ୍ଟା ପଚରିଛୁ, ହେଟା ଟିକେ ବୁଝେଇ କରି କହିଦଉଁ। ନାଇଁ କହେଲେ କାଁ କରବ? ନାଇଁ କହେଲେ? ନାଇଁ କହେଲେ କାଁ କରବ ବୋଲୁଛ? ହଁ। ଏଡ଼େ ବଡ଼ ସଭା ମଧ୍ୟରେ ହାରି ଗନୁ ବୋଲ। ଆମେ ସେ ପ୍ରଶ୍ନର ଉତ୍ତର କହେମୁ। ବାବୁ ଗୋ। ହଁ। ଜନେକେ ଏନ୍ତା ନାଇଁ କରବାର କଥା। କାଁ ହେଲା ଯେ? ଆରେ ଭଏଲା ବେଲୁଚା ଚାଣକି ମାରୁଚା, ପିଟି ଆଉଚା ମୋର୍ ଦୁଇ କାନେ। ଆରେ ଅନ୍ଧୁଆ ମୁହାଁକେ ଲାଜ ନାଇଁ ଯେ ମୁହଁକେ ଦେଖୁଚେ ଦରପନେ। ଇ ଅନ୍ଧୁଆ ମୁହାଁକେ ଲାଜ ନାଇଁ ଯେ ମୁହଁକେ ଦେଖୁଚେ ଦରପନେ। ମାମୁଁ ଗୋ, କାଁ କଲା? ମା ଗୋ, ଇ ବିପିନ ଜାଲର ଚାଲାର ସାଙ୍ଗେ ନାଇଁ ହେବୁ କଟି ବୋଲସି ପେନ୍। ମାମୁଁ ଗୋ, ଆର୍ ଗୁଡ଼ିଆ ବାଲୁଚା ପୁକି ଦେଲେ ମହି ପର୍ବତ ଯାଏତା ଉଡ଼ି। ଆର୍ ଟେଙ୍ଗଟା ବଲୁଚେ ଟିପିନେ ବଲେ ଟେଣା ପାଟି ଯାଏତା ଉଡ଼ି। ଆଗୋ ବାବୁ। ହଁ, ହଁ। ଇଟା ଅକାତ ସମୁଦ୍ର ଦର୍ହ ଇଟା। ଇ ଟେକର ଗୁଡ଼ାକେ ଚହଲାଲ, ଭଲ୍ କଲ, ହେଲେ ସମଲେଇ କରି ରହ। ଜାନିଛ ବୋଲେ। ମୋର୍ ବିପିନ ଜାଲର ଚାଲାକେ ଦେଖମି ଆଜି, ନାହେଲେ ବଇଁଶୀ ବାଡ଼ି ପୁରା ଫଟେଇ ଦେମି ଆର୍ ବଟାମି। ସିଧା ତମର ଗୁରୁ ନିକେ ଯିବ। ହେଲା, ମାମୁଁ ଗୋ, ତାକର ପ୍ରଶ୍ନର ଉତ୍ତର କହିଦେମା। ହେଁ? ଶୁଣ ଶ୍ୟାମ ବନ୍ଧୁ, ଇତିର ଉତ୍ତର। ସେ ସତ୍ୟ ଯୁଗେ ଥିଲେ ଦେବ ଚକ୍ରଧର, ନୃସିଂହ ରୂପରେ ଜନ୍ମିଲେ। ନୃସିଂହ ଲକ୍ଷ୍ମୀ ମୋର ରାସ କଲା ବେଳେ, ଆ ଲକ୍ଷ୍ମୀ ଅଭିଶାପ ଦେଲେ ଦୀନ ବନ୍ଧୁ, ଲକ୍ଷ୍ମୀ ଅଭିଶାପ ଦେଲେ ଦୀନ ବନ୍ଧୁ। କହୁଛି ହେ କୃପା ସିନ୍ଧୁ ଗୋ ମନ, କହୁଛି ହେ କୃପା ସିନ୍ଧୁ। ଆଗୋ ମାମୁଁ, ଆର୍ କାଣା ହେ ଯେ ଜାନିଛ? ଆଗୋ 64 ସଖୀଙ୍କ ମେଳେ ତ୍ରିପୁରା ସବୁବେଳେ ନୃସିଂହଙ୍କୁ ଝୁରୁଥିଲେ। ଅଷ୍ଟଦୂତୀ କହିଗଲେ ଗୁପତ କଥା ଯେ ଲକ୍ଷ୍ମୀ ତାହା ଜାଣିଥିଲେ। ଆର୍ ଗୋପରେ ଶାପ ବିହିଲେ ଅଷ୍ଟଦୂତୀ ଗୋ, ସମସ୍ତେ ବିଧବା ହେଲେ ଗୋ ମନ, ସମସ୍ତେ ବିଧବା ହେଲେ। ଯେ ମାମୁଁ ଗୋ, ଇହାଦେ ହେଲା କେନି ଯେ ପଚର? ହେବାଟା ହେଲା ଯେ, ତାହେଲେ ଯୋ ମୋର୍ ମାଇ ଘରକେ ଟିକେ ଆନିଦବ। କାଁ ହେଲା? ମୋର୍ ମାଇ ଘରକେ ଟିକେ। ହେଇ ନାଇଁ ପାରେ। ଇହାଦେ ମାଇ ଘରକେ ପଠଉଛ ସନଲେଇ କରି। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ?